Hello friends, welcome back to our channel. ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ନେହା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍‌କେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଯାଉଛୁଁ ହରିଶଙ୍କରକେ, ଆଉ ବାଟେ ଇଟା ପହଞ୍ଚି ଗଲୁନ ଅଧା ଦୂରକେ ହରିଶଙ୍କରର। ତ ଆଜି ଭାବୁଥିବେ କାଁ କରି ହରିଶଙ୍କର ଯାଉଛେ ବୋଲିକରି। ତ ଇଟା ଆଜି ବହୁତ ଦିନ ପରେ ଲଙ୍ଗ୍ ଭିଡ଼ିଓ ଆସିଛେ। ତ ମୋର୍ ମାମୁଁର ଝିଅଟା ବାଲପକା ଅଛି, ତ ସେମାନେ ମୋର୍ ମା ଘରେ ସମସ୍ତେ ସିଆଡ଼ୁ ଗଲେ, ତ ଆମେ ଇଆଡ଼ୁ ଦେଖାମି କେନ୍ତା କାଣା ବାଲପକା ହଉଛେ, କାଣା ହଉଛେ, ସେ ସବୁ କିଛି ଆପଣମାନକେ ଦେଖାମି। ଟିକେ ଟିକେ ସପୋର୍ଟ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲ୍‌କେ ଟିକେ ଟିକେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍। ଆଉ ଚାଲୁନ୍ ଯିମା ଆଉ ଦେଖମା କେନ୍ତା କାଣା ଅଛି। ଏଇଟା ଗୋଟେ ଜାଗାରେ ଅଟକିଛୁଁ, ପୁରା ଭ୍ୟୁ ତ ମସ୍ତ ଆସୁଛେ। ତ ଚାଲୁନ୍, ଆପଣମାନେ ଟିକେ ଟିକେ ସପୋର୍ଟ କରୁନ୍ ମତେ। ଆଉ କାଣା କହେମି, ପହଞ୍ଚିଲେ ଆପଣମାନକେ ଦେଖଉଛେଁ। ତ ଆପଣମାନକେ ଯେନ୍ତା କହିଲି ମୁଇଁ, ବାଲପକା ଅଛି ମାମୁଁର ଝିଅଟା ବୋଲିକରି, ତ ଏଇଟା ଆମେ ଯାଉଛୁଁ, ଆମର୍ ଇଆଡ଼ୁ ଏକା ଆମେ ଯିମୁ ଆଉ ସେନ ଆମେ ସେମାନଙ୍କୁ ଭେଟମୁ। ତ ମଝି ମଝିରେ ନା ରାସ୍ତାରେ ପୁରା, ବାଇକ୍‌ରେ ଯାଉଥିଲୁ ନା, ତ ସେଥିର୍ଲାଗି ଭ୍ୟୁ ମାନେ ବହୁତ ବଢ଼ିଆ ଆସୁଥିଲା। କାର୍‌ରେ ଗଲେ ଏତେ ଜନା ବି ନାଇଁ ପଡ଼େ, ସେଥିର୍ଲାଗି ଆମେ ବହୁତ ଦିନ ପରେ ଏଇଟା ଲଙ୍ଗ୍ ଟୁର୍‌ରେ ବାଇକ୍‌ରେ ଯାଉଛୁଁ। ତ ବହୁତ ଭଲ୍ ଲାଗ୍ସି ଏନ୍ତା, ମତେ ତ ବାଇକ୍‌ରେ ବହୁତ ଭଲ୍ ଲାଗ୍ସି ନା, ସବୁ ପୁରା ରାସ୍ତା ଦେଖି ଦେଖି ଯିବେ। ହରିଶଙ୍କର ନୂଆ ନୂଆ ବନିଛେ ବୋଲିକରି କହୁଥିଲେ ସମସ୍ତେ, ତ ନୂଆ ବନଲା ପରେ ତ ମୁଇଁ ନାଇଁ ଆସି। ତ ଏଇଟା ପହଞ୍ଚି ଗଲୁନ, ଆଉ କେନ୍ତା କାଣା ବନେଇଛେ, କାଣା ବନେଇଛେ ଦେଖମା। ତ ଏଇଟା ବୋଧେ ଏଇଟା ଚେଞ୍ଜ ହେଇଛେ ଇ ଜାଗାଟା। ଇ ଜାଗାଟା ଚେଞ୍ଜ ହେଇଛେ, ଆଉ ଭିତରେ କାଣା କାଣା ଚେଞ୍ଜ ହେଇଛେ ତ ମୁଇଁ ତ ନାଇଁ ଜାନି। ଏବେ ଏକା ବହୁତ ଦିନ ପରେ ମୁଇଁ ଏଇଟା ଆସୁଛେଁ, ବହୁତ ଦିନ ହେଇଗଲାନ ମୁଇଁ ଆସିଥିଲି, 2 ବର୍ଷ, 2.5 ବର୍ଷ ହେନ୍ତା ହେଇଯାଇଥିବାନ ଆସିକରି। ତ ବହୁତ ଆଗରୁ ନା ବହୁତ ଭଲ୍ ଲାଗୁଥିଲା ଇନକେ। ଏବେ ଆଉ ଏତେ ଭଲ୍ ନାଇଁ ଲାଗବାନ, ଆଉ ଇଥର ଗଲି ଯେ ବି ମତେ ଏତେ ଭଲ୍ ନାଇଁ ଲାଗୁଥି। ଜଷ୍ଟ ନର୍ମାଲି ହେନ୍ତା ବୁଲି ବୁଲା କରି ଆସ୍ଲୁ, ଆଉ ଯେତେବେଲେ ଆସ୍ଲୁ ଆମେ ନା ତାର୍ ବାଲ୍ ପକା ସରି ଯାଇଥିଲା ନ, ବେଲେ ବାଲ୍ କାଟି ଯାଇଥିଲେ ନ ତାର୍ଟା। ତ ମୁଇଁ କିଛି ସେନ ଭିଡ଼ିଓ ନାଇଁ କରି, ଆଉ ଭିଡ଼ିଓ ମୁଇଁ ତ ତାପରେ ବାଲ୍ ବୁଲି କାଟି ସାରିଲା ପରେ ଇଟା ଆମେ ପହଞ୍ଚିଲୁ ଇନକେ। ତ ତାପରେ ବାଲ୍ ବୁଲି କାଟି ସାରିଲା କି ଗାଧବାର୍ ଲାଗି ସେମାନେ ଗଲେ, ଛୁଆମାନେ ସମସ୍ତେ ଗାଧଲେ, ତ ସେଥିର୍ ଲାଗି ତ ସେ ପଥରରେ ସଢଲୁଥିଲେ, ତ ସେଟା ମାନେ ବି ଦେଖାମି ଆପଣମାନକେ। ତ ମୋର୍ ଭଏସ୍ ଇନ ଥଣ୍ଡା ହେଇଯାଇଛେ, ସେଥିର୍ ଲାଗି ଭଏସ୍ ଟିକେ ଅଜିବ୍ ଆସୁଛେ, ତ ଟିକେ ଇଗ୍ନୋର କରବେ। ଯେନ୍ ଦିନ ଆମେ ଯାଇଥିଲୁ ଇନକେ ବହୁତଟେ ଭିଡ଼୍ ଥିଲେ। ଆପଣମାନେ ଦେଖିପାରୁଥିବେ ଏକା ଏତ୍କି ଭିଡ଼୍ ଅଛନ୍ ଯେ। ଆଉ ଦେଖୁନ୍, ଉପରେ ଉପରେ ସାଇଡ୍ ସାଇଡ୍ କେ ଦୁକାନ ମାନେ ବି ବହୁତ ସାରା ହେଇଗଲାନ। ଆଗରୁ ତ ଗୁଟେ ବି ଦୁକାନ ନାଇଁ ଥାଇ, ଆଉ ବହୁତଟେ ଭିଡ଼୍ ବି ଥିଲେ ସେଦିନ। ଭଲ୍ ବି ଲାଗଲା, ବହୁତ ଦିନ ପରେ ଗଲୁ। ଆଉ ସବୁ ଚେଞ୍ଜ ହେଇଯାଇଛେ ବୋଲୁଥିଲେ ଯେ, ବେଶୀ କିଛି ଚେଞ୍ଜ ନାଇଁ ହେଇ, ଏନ୍ତା ନର୍ମାଲ୍ ଚେଞ୍ଜ ହେଇଛେ। ଆଉ ଆପଣମାନକେ ମୋର୍ ଆବାଜ୍ ପୁରା ଅଲଗା ଲାଗୁଥିବା, ମତେ ବହୁତ ଥଣ୍ଡା ହେଇଛେ, ସେଥିର୍ ଲାଗି ଟିକେ ଆଡ଼ଜଷ୍ଟ କରବେ ଭିଡ଼ିଓକେ। ଆଉ ଦେଖୁନ୍, ଇନ ମନ୍ଦିର୍ ପୁରା କେତେ ମସ୍ତ ହେଇଛେ। ମନ୍ଦିର୍ ଆଡ଼େ ଭ୍ୟୁ ପୁରା ମସ୍ତ ଆସୁଥିଲା। ଆଉ ଏନା ଦେଖୁନ୍, ପାଣି ଯାଉଛେ ଏଇଟା। ଆପଣମାନକେ କେନ୍ତା ଲାଗ୍ସି ହରିଶଙ୍କର ଏବେ ଆଉ ଆଗରୁ, କମେଣ୍ଟ କରବେ। ଇ ପଥରରେ ଆପଣମାନେ କେବେ ସଢଲିଛନ୍ କେଁ, ମତେ କହେବେ। ଇ ପଥରରେ ଯଦି ହରିଶଙ୍କର ଯିବେ, ଇ ପଥରରେ ନାଇଁ ସଢଲେ କାଏଁ ମଜା ଅଛି? ବହୁତ ବଢ଼ିଆ ଲାଗ୍ସି। ତ ଦେଖୁନ୍, କେତେ ବଢ଼ିଆ ସଢଲୁଛନ୍ ଆଉ ପୁରା ପାଣି ବହୁତ ଥଣ୍ଡା ଥିଲା। ଆଉ ହେଦିନ ବି ନା ବହୁତ ଭିଡ଼୍ ଥିଲା, ତ ଗାଧା ଗୁଧି ସମସ୍ତେ କରୁଥିଲେ ଇନ, ଆଉ ବହୁତ ବଢ଼ିଆ ଲାଗ୍ସି ଇନ। ତ ତାରପରେ ଗାଧି ଗୁଧା ସାରିଲା ପରେ ମନ୍ଦିର୍ ଗଲୁ। ଦେଖୁନ୍, ଇନ ସବୁ ଫୁଲ୍ ମାନେ ସବୁ ବିକା ବୁକି କରୁଛନ୍। ତ ଏଇଟା କିଣି କୁଣା କରି ତାରପରେ ଆମେ ମନ୍ଦିର୍ କେ ଯିମୁ। ମନ୍ଦିର୍ କେ ବି ଯିବାଟା ବହୁତ ପୁରା ଚଟ୍ କରୁଥିଲା, ପୁରା ତାତି ଯାଉଥିଲା ତଲଟା ପୁରା। ଯେନ୍ ଦିନ ଯାଇଥିଲୁ ଆମେ ଇନକେ, ତ ଇନ ବହୁତ୍ ଟେ ଖରା ବି ହଉଥିଲା, ଆଉ ସିମେଣ୍ଟ ଏରିଆ ନା, ତ ବହୁତ ତାତୁଥିଲା, ଚଟ୍ କରୁଥିଲା ବହୁତ୍ ଟେ। ଆଉ ଦେଖୁନ୍, ଏଇଟା ଯେନ୍ ଖାଇବାର୍ ଭୋଗ୍ ଯେନ୍ ଦେସନ୍, ସେନ ନିକେ ବହୁତ ବଡ଼ଟେ ହେଇଗଲାନ ଏବେ। ଆଗରୁ ବହୁତ ଛୋଟ୍ ଥିଲା, ସେଟା ବଡ଼ ହେଇଗଲାନ। ଆଉ ଏଇଟା ଦେଖୁନ୍ ମନ୍ଦିର୍, ମନ୍ଦିର୍ ନା ବହୁତ ଅଲଗା ଲାଗୁଛେ ଏବେ। ଆଉ ସବୁଆଡୁ ବେରିକେଡ୍ ମାନେ ଦେଇ ଦେଇଛନ୍, ସବୁ ଦେଇ ଦେଇଛନ୍, ତ ସେଥିର୍ ଲାଗି ବହୁତ ଅଲଗା ଲାଗୁଛେ। ଚାଲୁନ୍ ଦେଖାମି ଆପଣମାନକେ ମନ୍ଦିର୍। ଆଉ ଆମେ ଯେନ୍ ଟାଇମ୍‌ରେ ଗଲୁ ନା, ସେ ଟାଇମ୍‌ରେ ଭୋଗ୍ ଲାଗିଥିଲା, ଜଷ୍ଟ ପୂଜାପୂଜି କରିଥିଲେ, ଆଉ ସେତେବେଲେ ଏକା ଆମେ ଗଲୁ, ତ ବେଶୀ ଭିଡ଼୍ ନାଇଁ ଥାଇ। ଆମର୍ ପରେ ପରେ ଏକା ବହୁତ୍ ଭିଡ଼୍ ହେଇଗଲେ। ତ ଦେଖୁନ୍, ଇନ ପୁରା ତାତୁଥିଲା, ମୁଇଁ ଦୌଡ଼ିତେଲ୍ ଯାଉଛେଁ, ବହୁତ୍ ହି ଚଟ୍ କରୁଥିଲା ସେଥିର୍ ଲାଗି। ତ ଆପଣମାନକେ ହରିଶଙ୍କର କେନ୍ତା ଲାଗ୍ସି, କମେଣ୍ଟ କରବେ। ଆଉ ମତେ ତ ଭଲ୍ ଲାଗଲା ଯେ ହେନ୍ତା ଲାଗଲା, ଆଗରୁ ଅପେକ୍ଷା ଏବେ ଏତେ ଭଲ୍ ନାଇଁ ଲାଗବାର୍ ନ, ଆଗ ବହୁତ ଭଲ୍ ଲାଗୁଥିଲା। ତ ଭିଡ଼୍ ଦେଖୁନ୍, ଇଟା ବହୁତ ସାରା ଅଛନ୍ ବୋଲି ଇନ ମୁଇଁ କହୁଥିଲି। ଆଉ ଇଆଡ଼ୁ ସିଆଡ଼ୁ ମ୍ୟୁଜିକ୍ ମାନେ ବାଜୁଥିଲା, ସେଥିର୍ ଲାଗି ମୁଇଁ ତ ବାଲ୍ ବୁଲି କାଟି କୁଟା ସାରଲା ପରେ ତାପରେ ଇନ ଆମେ ପଲେଇ ଆଇଲୁ ମନ୍ଦିର୍କେ। ଆଉ ଦେଖୁନ୍, ଇନ ଆମେ ଦର୍ଶନ କରି ସାରଲା ପରେ ଇନ ବହୁତ୍ ଭିଡ଼୍ ହେଇଥିଲେ ଇନ। ଆଉ ଇନ ଦେଖୁନ୍, ମୁଇଁ ପୂଜା ପୂଜି କରିଦଉଛେଁ ବାହାରେ ଦୀପ ଆଉ ଏଟା ଜଲେଇ କରି। ତାପରେ ଇଟା ଦେଖୁନ୍, ଆମେ ଚନା ଟିକେ ଟିକେ ବି ଖାଇଥିଲୁ, ଚନା ବି ଇନ ବହୁତ୍ ଟେଷ୍ଟ ଲାଗୁଥିଲା। ତାପରେ ଭୋଗ୍ ଖାଇବାର୍ ଲାଗି ପଲେଇ ଆସ୍ଲୁ। ଇନ ବସିଛୁଁ ଇଟା ଆମେ ସମସ୍ତେ ଭୋଗ୍ ଖାଇବାର୍ ଲାଗି, ଆଉ ଇନ ଭୋଗ୍ ଖାଇମୁ। ତ ଆଘୁ କିନି ଇନ ଇ ଜାଗାଟା ବହୁତ୍ ଛୋଟ୍ ଥିଲା, ବହୁତ୍ ଛୋଟ୍ ଥିଲା। ଏବେ ନା ଟିକେ ବଡ଼୍ ହେଇଗଲାନ, ଆର୍ ବଡ଼୍ କରି ବନେଇଛନ୍। ଆଘୁ ନା ଭୋଗ୍ ଖାଇଯିବ ବେଲେ 15-20 ଲୋକ୍ ବସିଦେବେ ବେଲେ ସେନ ପୁରା ପେକ୍ ହେଇଯାଉଥିଲେ ଆର୍ ବସି ନାଇଁ ହଉଥିଲେ। ଏବେ ତ ପୁରା 200-300 ଲୋକ୍ ବି ଧରବେ। ଆଉ ହେଡ଼େ ବଡ଼୍ ହେଇଛେ। ଦେଖୁନ୍, ଆପଣମାନକେ ଦେଖଉଛେଁ, କେତେ ବଡ଼୍ ଏରିଆରୁ ବନିଛେ ଆଉ ବହୁତ୍ ବଡ଼୍ ହେଇଛେ। ଆଉ ଏଇଟା ଖାନାରେ ଦେଖୁନ୍, ଭୋଗରେ କାଣା କାଣା ଥିଲା ଯେ ଆପଣମାନକେ ଦେଖଉଛେଁ। ଭାତ ଥିଲା, ଡାଲି ଥିଲା, ମିକ୍ସ ତରକାରୀ ଥିଲା, ଆମ୍ବିଲ୍ଟି ଥିଲା ଆଉ ଖିରି ଥିଲା। ତ ଏତ୍କି ଥିଲା। ତାପରେ ଖାଇ ଖୁଆ ସାରଲା ପରେ ଏଇଟା ଗୋଟେ ସେ ପାଖେ ପାର୍କ ଥିସି, ତ ସେନ୍କେ ଗଲୁ ଟିକେ ବୁଲବାର୍ ଲାଗି। ଆଉ ଏଇଟା ଦେଖୁନ୍, ଦେଖାଦୁଖି କଲୁ, ବୁଲାବୁଲି କଲୁ। ଏବେ କିଛି ନାଇନ, ଆଗରୁ ନା ଇନ ବହୁତ ସାରା ଜୀବଜନ୍ତୁ ଥିଲେ। ଆଉ ବହୁତଟେ ଥିଲେ। ଏଇଟା ଗୋଟେ ଦେଖୁନ୍ ହରିଣଟେ, ଆଉ ବହୁତ ସାରା ଥିଲେ, ଏବେ ତ କମିଗଲେନ, ଆରୁ ବେଶୀ କିଛି ଏତେ ଖାସ୍ ନାଇନ, ମତେ ତ ଏତେ ଖାସ୍ ନାଇଁ ଲାଗଲା। ଆଗରୁ ନା ଛୋଟ୍ ଛୋଟ୍ ଥିଲା ବେଲେ ଯେତେ ଜିନିଷ୍ ଥିଲା ଆଉ ବେଶୀ ଭଲ୍ ବି ଥିଲା ସେ ଜାଗା ମାନେ। ତ ଇନ ମୟୂର ଗୁଟେ ବି ଦେଖାମି ଆପଣମାନଙ୍କୁ। ବୁଲି ଯଦି ଆସ୍ବେ ବେଲେ ଇନ୍କେ ସଖାଲୁ ଆସ୍ବେ ଆଉ ସନ୍ଧ୍ୟାରେ ଯିବେ ବେଲେ ଏକା ଭଲ୍ ଲାଗ୍ସି, ସବୁ ଏରିଆ ଟିକେ ଟିକେ ବୁଲି ପାରବେ। ଆଉ ଜଲ୍ଦି ଆସ୍ବେ ଆଉ ଜଲ୍ଦି ଯିବେ ବେଲେ ନାଇଁ ହେଇପାରେ। ଦେଖୁନ୍, ଇଟା ପାର୍କର ଜାଗା। ଆଉ ଏଇଟା ଆମେ ପଲେଇ ଆସ୍ଲୁନ, ମୋର୍ ବାପା ଆଉ ମୋର୍ ଭାଇ କରି ଆଉ ମୁଇଁ ଆଉ ହଜବେଣ୍ଡ କରି। ତ ଏଇଟା ଦେଖୁନ୍, କଣ୍ଟାବାଞ୍ଜି ପହଞ୍ଚି ଗଲୁନ, ଆଉ କଣ୍ଟାବାଞ୍ଜିର ସିନେମା ହଲ୍ ଆଉ ଟକିଜ୍ ଇଟା ମସ୍ତ ଅଛେ ଭିତରେ। ଆପଣମାନେ ଯାଇଛନ୍ ବେଲେ କମେଣ୍ଟ କରବେ, ମୁଇଁ ତ ବହୁତ ଥର ଗଲିନ। ଆଉ ତାରପରେ ଇନ ଆମେ ପଲେଇ ଯିମୁ ଆମର୍ ଘରକେ ବି, ଆଉ ବହୁତ ଟାଇମ୍ ନି ଲାଗେ, ପାଖନୁ ବହୁତ ଟାଇମ୍ ନି ଲାଗେ। ଇନ ପୁରା ଜାରା ଫାରା ସବୁ ଖୁଲିକରି ମସ୍ତ ହେଇଛେ ଇ ଜାଗା ମାନେ। ଇନ ନା ବହୁତ ଜାରା ଫାରା କାଣା କାଣା ମାନେ ବହୁତ୍ ଖୁଲିଛେ। ତାରପରେ ଆମେ ଇଟା ପଲେଇ ଆସ୍ଲୁ ପୁଞ୍ଜି ପଥର। ଘରେ ତ କେହି ନିନ, ଘରକେ ଯାଇକରି କାଁ କର୍ମୁ ହେଲେ, ହେଥିର୍ ଲାଗି ପଲେଇ ଆସ୍ଲୁ ଆମେ ଘରକେ ଆମର୍। ତ ଇନ ପୁଞ୍ଜି ପଥର, ତାପରେ ଆମେ ବାଏ ବାଏ। ଭିଡ଼ିଓ କେନ୍ତା ଥିଲା କମେଣ୍ଟ କରବେ। ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଜିର୍ ଲାଗି ବାଏ।